ସୋ, ହେ ମିତ୍ର, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୁହାର। ୱେଲକମ୍ କରୁଛେଁ ଆପଣକେ ଆଉ ଗୁଟେ new and brand new vlog ରେ, ବ୍ରାଣ୍ଡ ନ୍ୟୁ ଭ୍ଲଗ ରେ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସବେ ଭଲରେ ଥିବେ। ମୁଇଁ ବି ଇନେ ଚାଙ୍ଗା ଅଛେଁ, ଚାଙ୍ଗା ହେଇକରି ପୁରା ଢାଙ୍ଗା ହେଇଯାଇଛେଁ। ତ କାଲିର ଭ୍ଲଗ ଆପଣ ଦେଖିଲେ କି ନାଇଁ? ହାତୀ ଛାଡ଼ଲା ଚିକେନ। ଆଉ ଆଜି ସତେ ହାତୀ ଛାଡ଼ି ଦେଇଛେ ଚିକେନ। ଆଜିଠୁ ହାତୀ ଛାଡ଼ଲା ଚିକେନ। ଆର୍ ସେ ମତେ କହିଛେ କି ପୁରାରୁ ପୁରା 25 କେଜି କମେଇ କରି ମତେ ଦେଖାବା। ତ ଆଜି ହାତୀ ଚିକେନ ଛାଡ଼ି କରି ତାର ମୁହଁଟା ଗ୍ଲୋ କରୁଛେ। ଟିକେ ହାତୀ ଦେଖେଇ ଦିଅ ନିଜକେ ଟିକେ। ଇ ବୁଆ ଗୋ। ତ ଆଜି ଭ୍ଲଗ ରେ କିଛି ମାନେ ବହୁତ ଇଣ୍ଟରେଷ୍ଟିଂ ହବାର ଅଛେ। ମାନେ ମୁଇଁ ଭାବିଛେ ମୋର୍ ମା ମୋର୍ ବହେନକେ ଡରାମି ବୋଲି। ତ ରହିଥାନ୍ ଭ୍ଲଗ ରେ, ଦେଖବେ ଆଗକେ କାଣା ହଉଛେ। आइए देखते हैं, मजा आएगा ये। ତ ଆଜି ସକାଲୁ ସକାଲୁ ମୋର୍ ବାପାକେ କେନ୍ ଆଡୁ ଗୁଟେ 50 ଟଙ୍କାରେ ଖଜରା ପଣସ, ଖଜରା ପଣସ ମାମା? ହଁ, ତ 50 ଟଙ୍କାରେ କେନ୍ ଗୁଟେ ଖଜରା ପଣସ ମିଲି ଯାଇଛେ। ତ ସେଥିର୍ ଲାଗି ସେ ମାନେ ଧରିକରି ଆଇଛନ୍। ତ ଏବେ ମୋର୍ ମା ତାର୍ ଅନବକ୍ସିଂ କରବେ, ମାନେ ସେ ଏବେ ନାଙ୍ଗୁ ହେବା, ନାଙ୍ଗୁ। ତ ଚାଲୁନ୍ ଟିକେ ଆମେ ଦୁର୍ଯ୍ୟୋଧନ ହେଇଯିମା ଆଉ ତାର୍ ହରଣ କରିଦମା। ହରଣ କରିଦମା। ଓ, ମୋର୍ ବହେନ ପୁରା କପର ମାରି। ବାସି ପାଡ଼। କଂସାରେ ଧର ନିଅ। ତ this is our Amarendra Bahubali. ତେଲ ନାଇଁ, ତେଲ। ଆନୁଛେ, ଆନୁଛେ। ये लो, ये लो तुम्हारा तेल, ये लो। और अब मैं इसको, मामा तो करेंगे, लेकिन ତାର ଆଗରୁ ର, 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 ତେଲ ନାଇଁ। କଣ ପାଇଁ? ତେଲ ଲଗେଇକି ହାତରେ ପଣସ ବାହାର କଲେ। क्या रे, कुछ नहीं जानता। ଆଚ୍ଛା, ତ ତେଲ ଏବେ ଆମେ ଲଗେଇ ସାରିଛୁ। ଏନ୍ତା, ଏନ୍ତା ଫେରସନ୍? ହଁ, ହଁ। ଫେରସନ୍ ତ? Come on, come on, come on, guys, come on. And here is the ପଣସ is Nangu, Nangu, Nangu. ତ ପଣସ is Nangu going. And ଦେଖୁନ୍, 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 ନଙ୍ଗୁ ହେଇଗଲା, ନଙ୍ଗୁ। କେନ୍ତା ବାହାର କରିବୁ? କେନ୍ତା ବାହାର କରିବୁ? ଏଇଠି। ନା, ଧର। ଏଇଟା। ମାନେ ଏଇଟା କେନ୍ତା କଲି? ତାପରେ ଏନ୍ତା। ବାସ୍। ତାପରେ ଏଇଟା ବି ଏନ୍ତା? ଏନ୍ତା ତ? ଠିକ୍ ଅଛି ତ? ବାହାରି ଯିବା। ୟେସ୍! ଭାଇ ମାନେ ଫାର୍ଷ୍ଟ ଟାଇମ୍ ଗୁଟେ ଜିନିଷ 2 ସେକେଣ୍ଡରେ ଶିଖିଗଲି ସାଙ୍ଗେ ସାଙ୍ଗେ ମାନେ। ସାବାସ୍! ବାସ୍ନାଟା ମସ୍ତ ହଉଛେ ଆଜ୍ଞା। ପୁରା ମିଠା। ଘରକେ ପାର୍ସଲ କରିଦେମି କେ? ଜଲ୍ଦି ଜଲ୍ଦି ଆଡ୍ରେସ ଦଉନ୍। କମେଣ୍ଟରେ ମତେ ଜଲ୍ଦି ଜଲ୍ଦି ଆଡ୍ରେସ ଦଉନ୍, ମୁଇଁ ସାଙ୍ଗେ ସାଙ୍ଗେ ପାର୍ସଲ କରୁଛେ ଜଲ୍ଦି। କାଏଁଯେ କି ମୋର୍ ମା କହୁଛନ୍ କି ଇନ ଏତ୍କି ରହବା, ତ ଲିମିଟେଡ୍ ଅଫର୍ ଅଛେ ଆପଣଙ୍କର ଲାଗି। ଆଡ୍ରେସ ଦଉନ୍, ସାଙ୍ଗେ ସାଙ୍ଗ, ସାଙ୍ଗେ ସାଙ୍ଗ ମାନେ କୁରିୟର କରମି। ମସ୍ତ ବାସ୍ନା ହଉଛେ ଆଜ୍ଞା, ସିରିୟସଲି କହୁଛେ। ଖାଇବାର୍ ଲାଗି ମନ ହେଲାନ, ନା ଗୁଟେ ଖାଇଦେସି। ତମେ ରାଗଲେ ରାଗ ହବ। ହାତ ଆଉ ମାରିବୁନୁ, ହାତ ଧୋଇଲେ ମାରିବୁନୁ। କାହାକୁ ଦେବା ନା ଆଉ। ଅଇଁଠା ହାତଟା ମାରିଲେ ଦିଆ ହବ। ଆରେ ଏଇଟା ଖାଇ ତ ପାରବା ନା, ଅଇଁଠା ହାତ ଛାଡ଼, ଦୂରର କଥା। ଆଉ ହାତ ତ। ମସ୍ତ ଟେଷ୍ଟ ଅଛେ ଗୋ ମା। ମୋର୍ ମା ପୁରା 2 ବର୍ଷିଆ ଛୁଆ ଲେଖେନ୍ ଖାଉଛନ୍। ତ ମତେ ତ ଏତ୍କି ପଣସ ପସନ୍ଦ ନୁହେଁ, ବଟ୍ ମୋର୍ ମା ଦେଖୁଛନ୍ ତ କେନ୍ତା ଖାଉଛନ୍ ଦେଖୁନ୍। ବଢ଼ିଆ ଟେଷ୍ଟ। ଟେଷ୍ଟ ଲାଗୁଛେ ବୋଲି ଖାଲି ଗେପଚେଇ ଚାଲୁଛନ୍ ଖାଲି। ଆସନ୍ତୁ, ଆପଣ ବି ଖାଇବେ। ତ ମୁଇଁ ଏବେ ମୁଇଁ ପଡ଼ିଯିବା, ପଡ଼ିଯିବା। ସିଆଡ଼ୁ ପଡ଼ିଯିବା। ଓ, କିଛି ନାଇଁ। ମୁଇଁ ଯାହାକେ ଦଉଛେ ସେ ହେଲେ ବ୍ରହ୍ମ ରାକ୍ଷସ ଜେଜେମା। ମାନେ ମୁଇଁ ଖାଲି ଇଆଡୁ ଏନ୍ତା କାଢି ଆସନ୍ତୁ, ଆପଣ ବି ଖାଆନ୍ତୁ। ମୁଇଁ ଖାଲି ଇଆଡୁ କାଢି କରି ଦେମି। କେତେ ଟେଷ୍ଟ। ଦେଖୁଛନ୍ ତ କେନ୍ତା ଖାଉଛନ୍, ଛୁଆ ଲେଖେନ୍ ତ ପୁରା ଖାଉଛନ୍। ବହୁତ ଭଲ ଲାଗୁଛେ, ଲେକିନ୍ ଖୁସି ଲାଗୁଛେ। ଆଲୋ ମୋର୍ ମା, ଆଲୋ। ତ ସାଙ୍ଗମାନେ, ମାନେ ମୋର୍ ମା, ମୋର୍ ବହେନ୍ ଆଡ଼େ ରୋଷେଇ, ମାନେ ରୋଷେଇ କାମ ଲାଗିଛନ୍। ତ ମତେ କିଛି ଗୋଟେ ମାଇଣ୍ଡକେ ଆସ୍ଲା, ଟ୍ରାଏ କର୍ମା, ଡରାମା ଚାଲ। ବହୁତ ମସ୍ତି ବାଲା ଏଇଟା, ମାନେ ପୁରା ଭ୍ଲଗ୍ଟା ହେବା। ତ ମୋର୍ ସାଙ୍ଗେ ରହିଥାଉନ୍ ହେଲା, ଆଗକେ ଦେଖୁନ୍ କାଣା କାଣା ହଉଛେ। ଚାଲ ଯିମା ଏବେ। ସୋ ଫାଇନାଲି ଆମେ ମୂଷାକେ ଧରି ପକାଲୁ, ଚାଲ ଏବେ ଯିମା। ମୂଷା, ଗଣେଶଙ୍କ ବାହନ ପରା। ଦେଖ, ଡେଉଁଛି, ଦେଖ, କେମିତି ଡେଉଁଛି। ତୁଇ ଏବେ କାହିଁ ଯିବୁ? ସେ ପୁରା ଡରେ ବାହାରକେ ପଲାଲା। ଆ, ଆ, ଜଲ୍ଦି ଆ, ଜଲ୍ଦି ଆ। ଆ, ଫିକିଦେବି, ଆ, ଫିକିଦେବି। ନା, ଫିକିଦେବି, ଫିକିଦେବି। ଆଉ କିଛି କରିବିନି। ମାମା, ହେଲେ? ଦେଖ, ଦେଖ, କାନ ତୁ ମାରିଲି, ଯା, ଯା। ଯା ତୁ ସିଆଡ଼େ। ପିଟି ପକେଇବ। ହଁ, ପଳେଇବି। ଯା ରେ ମୋ ଉପରେ। ଯା ରେ କାନ। ଆରେ କିଛି ହବନି। यहाँ डर का माहौल छा गया भिड़ू, पूरा डर का माहौल छा गया। आपका भाई सबको डरा दिया। बस पापा नहीं है, नहीं तो उनको डर भी नहीं लगता। वो पूरा माउंटेन ड्यू पीते हैं। ମାରିବି ଗୋଟେ ଲାତ, ପଳେଇବି। ଏ। ତାର ମୁହଁକେ ଦେଖୁନ୍, ତାର ମୁହଁକେ ଦେଖୁନ୍। ତ ଡରେ କାନ୍ଦି। ଏ ଭାଇ, ଓ ଭାଇ, ମାରୋ, ମାରୋ, ମୁଝେ ମାରୋ। ପୁରା ଡରେ କାନ୍ଦି ପକାଲାନ ମୁଟି। ଖାଲି ଦେହ ଏଡ଼େଟେ ନା ହେଲେ ସତେ କାନ୍ଦି ପକେଇଥିଲା ସେ ପୁରା। ତମେ? ମାଡ଼ ଖାଇବାକୁ ଇଚ୍ଛା ଅଛି ନା? ହଁ, ବହୁତ ହେଇଗଲା, ବହୁତ ଡରିଗଲାନୁ। ଚାଲ, ଏବେ ମୂଷାକେ ଆମେ ତାର ଘରେ ଛାଡ଼ିଦମା। ସୋ ଏବେ ପାପା ବି ପଲେଇ ଆଇଲେ, ଆମେ ପାପାଙ୍କୁ ବି ଡରାବାର ଲାଗି ଟ୍ରାଏ କର୍ମା, ଚାଲ। ପାପା। ଏତ୍କି ବସ୍, ତମକୁ ଡର ଲାଗୁନି? ମାନେ ନୋ ରିଆକ୍ସନ ଭାଇ, सीधी बात, ନୋ ବକୱାସ, ଡାଇରେକ୍ଟ କଥା ଭାଇ। ଟାଟା ମୂଷା ଭାଇ, ତମେ ଆମର ଘରେ ବହୁତ ଉତ୍ପାତ ହେଲ, ଏବେ ଯାଅ ବାରିପଟେ ଉତ୍ପାତ ହୁଅ। ପନସ ମଞ୍ଜି ଯେନ୍ ନାଇଁ ଥିସି କେଁ, ମଞ୍ଜିରେ ବି କାଣା କରସନ୍ ନା ଗୋଟେ ଭାଜସନ୍ ଏଟାକେ। ତ ଏବେ ପଣସ ମଞ୍ଜିକେ ଭଜା ହେବା। ତ ହେଥିଲାଗି ମୋର୍ ମା ପୁରା ପ୍ରିପାରେସନ୍ କରୁଛନ୍। ଚାଲିଛେ ତାଙ୍କର ପ୍ରିପାରେସନ୍। ଇଆଡ଼େ ଭାତ, ଡାଲି ବସେଇ ଦେଇଛନ୍। ମାତେ ଗରମା ଗରମ ରେଡି କଲ ନା ତାହେଲେ ନାଇଁ? ପଣସ ମଞ୍ଜି ଭଜା। ପଣସ ମଞ୍ଜି ଭଜା ନାଇଁ? ମସ୍ତ ଦିଖୁଛେ ତ, ବଢ଼ିଆ। ଚାଉଳ ଚୁନା ଆଉ ସ୍ୱାଦ ଦେଇକିନା। ଆଚ୍ଛା। ଏ ମୁଟି, 2 ମିନିଟ୍ ରହି ନାଇଁ ପାରୁ? ହେଁ? ସାଙ୍ଗେ ସାଙ୍ଗେ ଖାଇ ବସଲାନ ରେ ଭଗବାନ। ମାନେ ଏତେ ବଡ଼ ଲୋକ ମାନେ କିହେ ନାଇଁ ବସେ, ଖାଇବା ଷ୍ଟାର୍ଟ ନାଇଁ କରି, ତାର ଖାଇବାଟା ଷ୍ଟାର୍ଟ ହେଇ ସାରଲାନ। ସୋ this is ଆମର ଲଞ୍ଚ। ତ ଆଉ ନାଇଁ, ଆଉ କହିବି ନାଇଁ ପାରେ, ଖାଲି ଖାଇବି, ଖାଲି ଖାଇବି। ଚାଲ, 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 ଷ୍ଟାର୍ଟ କର। ମସ୍ତ। ଏ ଫୁଲ, ଖାଇବ କେଁ? ନାଇଁ। ଖାଇଦେ, ଗେଲରୁ ଖାଉଛନ୍, ଖାଇଦେ। ବାଇଗଣ ଖାଉଛି କୋଉ ଜୀବନ। ହଁ, ଇଏ ବୋପା ମା ଲୋ ଜୀବନ। ଦେ, ଖାଇଦେ। ବାଇଗଣ ଖାଉନି। ଆପଣ ଟିକେ କମେଣ୍ଟ କରୁନ୍, ମାନେ ଚାହୁଁଛେ ମୁଇଁ ଆପଣ ଯେ କମେଣ୍ଟ କରୁନ୍। ଆପଣ ମତେ ଟିକେ କହୁନ୍ କେନ୍ତା କେନ୍ତା କାଣା କାଣା କେନୁ କେନୁ ଦେଖୁଛନ୍, ମୁଇଁ ବି ଟିକେ ଜାନମି। ଆଉ ଆପଣଙ୍କର ମାନେ ଫିଡବ୍ୟାକ୍ ଟିକେ ଦଉନ୍, ମାନେ କିଛି ଗୋଟେ ଡିମାଣ୍ଡ କରୁନ୍ କି ମାନେ ଅବଭିୟସଲି ପବ୍ଲିକ ଡିମାଣ୍ଡରେ ଫେର୍ ହେବାର କଥା ନା। ତ ଆପଣ ବି ଟିକେ କହୁନ୍ ଯେ ଏନ୍ତା ଏନ୍ତା ଭ୍ଲଗ୍ ମାନେ ପକ ଭାଇ, ଏଇଟା ସେଟା ବୋଲି, ତ ମୁଇଁ ବି ହେଟା ଟ୍ରାଏ କରିମି ପକାବାର୍ ଲାଗି। ତ ଆପଣ ହେଥିର୍ ଲାଗି ଟିକେ କମେଣ୍ଟ କରୁନ୍। ଆଉ ଯଦି ଆପଣଙ୍କୁ ଭଲ୍ ଲାଗୁଛେ ତ please, please, please like, share, subscribe ସବୁ କରିଦଉନ୍। ଯେତ୍କି ଆପଣଙ୍କର ପ୍ୟାର ମିଲୁଛେ, ମତେ ବହୁତ ଖୁସ୍ ଲାଗୁଛେ, ମାନେ ଦିଲ୍ ସେ, ଦିଲ୍ ସେ, ଦିଲ୍ ସେ କହୁଛେ, ବହୁତ, ବହୁତ, ବହୁତ ଧନ୍ୟବାଦ। ଆଉ ଏନ୍ତା ହିଁ ଆପଣଙ୍କର ପ୍ୟାର ମିଲୁଥାଉ, ଏନ୍ତା ହିଁ ଆପଣଙ୍କର ସପୋର୍ଟ ବି ମିଲୁ, ଏନ୍ତା ହିଁ ମତେ ଆଗକେ ବଢ଼େଇ ନେଇ ଚାଲୁନ୍। ମା ସମଲେଇଙ୍କର ପାଖେ ଆପଣ ଭଲରେ ଥାଉନ୍, ଏତ୍କି ମୁଇଁ ପ୍ରାର୍ଥନା ବି କରୁଛେ। ତ ଆଜି ଲାଗି ଏତ୍କି ହିଁ, ଫେର୍ ଭେଟମା ଆମେ ନେକ୍ସଟ ଭ୍ଲଗ୍ରେ। ଟିଲ୍ ଦେନ୍, ଜୁହାର। ଜୁହାର।